ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍‌କେ, ଅର୍ଚନା ସମ୍ବଲପୁରୀ ବ୍ଲଗ୍‌କେ। ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ଆଜି ହଉଛେ ଶନିବାର ଆଜି। ଆଉ ଏଟା ଆମର୍ ଖାନା ସବୁ ସରଲାନ, ଖାଇ ବି ସାରଲୁନ। ତ ମୁଇଁ ବାସନ୍ ବି ମାଜି ସାରଲିନ, ରନ୍ଧା ଘର ବି ପୁଛି ଦେଲିନ, ହେଥିଲାଗି ଟିକେ ଥଣ୍ଡା ଲାଗୁଛେ। ଆଜି ଟିକେ ଶୀତ୍ ଲାଗୁଛେ ବେଶୀ। ତ ବେଶୀ ଶୀତ୍ ଲାଗୁଛେ ବି, ମତେ ଟିକେ କମ୍ ଲାଗୁଛେ, ବାକି ଏବେ ବାସନ୍ ବୁସନା ମାଜିଦେଲି ତ, ବେଲେ ଟିକେ ଥଣ୍ଡା ଲାଗୁଛେ, ହେଥିଲାଗି ମୁଇଁ ଶାଲ୍ ଓଢ଼ି ଦେଇଛେଁ। ନାଇଁ ହେଲେ ସକାଲୁ ବି ନି ଓଢ଼େ ମୁଇଁ ଶାଲ୍। ବାର ବନ୍ଧାସି ଯେ ବି ହେନ୍ତା ଏକା ବନ୍ଧାସି, ନି ଶାଲ୍ ସୁଲା ଓଢ଼େ। ଖାଲି ମଇଲା ଉଡ଼ସି ବୋଲିକିରି ମୁଡ଼େ ଗୁଟେ ଢାପି ହେଇଥିସି ମୁଇଁ। ଶୀତ୍ ମାସେ ଟିକେ ବେଶୀ ମଇଲା ନି ଉଡ଼ସି କେଁ, ବେଲେ ହେଥିଲାଗି ମୁଡ଼େ ଗୁଟେ ଢାପି ଦେଇକିରି ବନ୍ଧାସି ବାହାରକେ ମୁଇଁ। ଆଉ ଆଜି ମୁଇଁ ନା ବେଲେ କାଲି ହଜବେଣ୍ଡ ନି ଖାଇଲେ, ତ ସେ ଭାତ୍ ରହିଯାଇଥିଲା, ତ ସେଟା ମୁଇଁ ପଖାଲ୍ ବନେଇ ଦେଇଥିଲି। ତ ସେ ପଖାଲ୍ ଖାଇଲୁ, ମୁଇଁ ନି ଖାଇ, ପରୀ ଆଉ ହଜବେଣ୍ଡ କରି ଖାଇଲେ, ମୁଇଁ ନି ଖାଇ, ମୁଇଁ ଶୁଖା ଭାତ୍ ଖାଇଲି। ସେ ଭାତ୍ ରହିଯାଇଥିଲା ତ ମୁଇଁ ପଖାଲ୍ ଖାଇମି ବୋଇଲି, ତ ମୁଇଁ ପଖାଲ୍‌ର ସବୁ ବନେଇଥିଲି ଆଜି। ପଖାଲ୍‌ର ଯାଣା ଯାଣା ମାନେ ବନେଇଥିଲି। ଆଉ କାଲି ଫେର୍ ମଟନ୍ ଆନିଥିଲେ, ଯେନ୍ ସେ ଗାଁକେ ଯାଇଥିଲେ, ଆଇଲା ବେଲେ ଟିକେ ଧରି ଆସିଥିଲେ, ବାଟେ କେନ ମାରୁଥିଲେ ଯେ, ତ ସେଟାକେ ମୁଇଁ ଭଜା ଟାଇପ୍‌ର କରିଥିଲି। ତ ସେଟା କରିଥିଲି। ଆଉ ବାଇଗନ୍ ଆଲୁ ଭଜା ଭାଜିଥିଲି, ଚିତ୍କା କରିଥିଲି। ସେଟା ସବୁ ସେ ଜିନିଷ୍ ପଖାଲ୍‌ରେ ଯାଣା ଯାଣା ବି ଖାଇଲୁ ନିକା, ସେଟା ଦେଖାମି ଆପଣମାନଙ୍କୁ ମୁଇଁ। ଆଉ ପାଲକ୍ ଶାଗ୍ ବି ଘିନିଥିଲି, ତ ସେଟା ବି ଦେଖାମି କେନ୍ତା କରି ମୁଇଁ ବନେଇଥିଲି ଯେ, ଦେଖିବେ ଆପଣମାନେ। ଆଉ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ ପ୍ଲିଜ୍ କହେବେ, କମେଣ୍ଟ କରବେ, ଆରୁ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ପ୍ଲିଜ୍ ସବସ୍କ୍ରାଇବ୍ କରବେ, ସବସ୍କ୍ରାଇବ୍ କଲେ ହିଁ ମୁଇଁ ଆଗକେ ବଢ଼ି ପାରମି। ଆଉ ପ୍ଲିଜ୍ ମତେ ସବସ୍କ୍ରାଇବ୍ କରବେ। ତ ଚାଲୁନ୍ ଦେଖମା ମୁଇଁ ପଖାଲ୍‌ରେ କାଣା କାଣା ବନେଇଥିଲି ଆଉ କେନ୍ତା କେନ୍ତା କରି ବନାଲି ଯେ। ଇଟା ମୁଇଁ ପାତଲ୍‌ଘଣ୍ଟା ଦୁଇଟା ଭାଜୁଛେଁ ଚିଟ୍କା କରବାର୍ ଲାଗି। ହେଣ୍ଡୁଆକେ ମୁଇଁ ଆଗରୁ ଭାଜି ଦେଇକି ରଖିଦେଇଛେଁ। ଇଟା ବାଇଗନ୍ ଫାଲି କାଟିଛେଁ ଆଉ ଇଟା ଦେଖୁନ୍ ହେଣ୍ଡୁଆ କାଟିଛେଁ। ଇଟା ଆଲୁ ଆଉ ବାଇଗନ୍ ଫାଲି ଫାଲି କାଟିଛେଁ। ଆଲୁ ଗୁଟେ କାଟିଛେଁ, ବାଇଗନ୍ ଫାଲି କାଟିଛେଁ। ଇଟା ଶାଗ୍‌ରେ ଦେମି, ପାଲକ୍ ଶାଗ୍‌ରେ। ଇଟା ପାଲକ୍ ଶାଗ୍ ଦେଖୁନ୍, ଇଟା ମୁଇଁ ସକାଲେ ଘିନିଥିଲି, ଇଟା ଧୁଇ ଧୁଆ କରି କାଟି ଦେଇଛେଁ। ତାର୍ ଲାଗି ଇଟା ଟମାଟୋ କାଟିଛେଁ, ପିଆଜ ଗୁଟେ କାଟିଛେଁ, ଲେସୁନ୍ ହେଟା ଚାର୍ କଲ୍ ଛୋଟ୍ ଛୋଟ୍ କରିଦେଇଛେଁ। ଇଟା ଆଲୁରେ ହଲ୍ଦି ଦେଲି, ନୁନ୍ ଦେଲି ଆଉ ମିର୍ଚା ଗୁଣ୍ଡ ଟିକେ ଦେଲି। ହେଟା ଦୁଇଟା ଆଲୁ କାଟିଛେଁ, ବାଇଗନ୍ ଫାଲିକେ ମୁଇଁ କାଟିଛେଁ, ଆରୁ ଏଟା ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ସବୁ ଦେଇକିରି ଏଟା ମିଶେଇଦେମି ଭଲ୍ କରି। ତାର୍ ଯେନ୍ ପାଏନ୍ ଟିକେ ଟିକେ ଥିବା ନା, ସବୁ ବାହାରି ପଡ଼ବା। ଦେଖୁନ୍, ଟମାଟୋ ଭାଜି ହେଇଗଲାନ ଆମର୍, ତ ମୁଇଁ କାଢ଼ିଦେଲି ସେଟାକେ। ଆଉ ଏଟା ଏଥିରେ ଏକା ମୁଇଁ ଶାଗ୍ ବନାମି, ତ ମୁଇଁ ତେଲ୍ ଦେଇଦେଲି ଏଥିରେ। ଆଉ ଏଟା ସୁର୍ଷୋ ଟିକେ ଦେଲି, ଆଉ ଏଟା ଲେସୁନ୍, ଆଉ ତାପରେ ଏଟା ଯେନ୍ ପିଆଜ ଫାଲି କାଟିଛେଁ, ହେଟା ଦେମି। ପାଲକ୍ ଶାଗ୍ ନା ଦିହର୍ ଲାଗି ବହୁତ ଭିଟାମିନ୍, ବୋଇଲେ ଖାଇବାର୍ କଥା ପାଲକ୍ ଶାଗ୍। ଦେଖୁନ୍, ପିଆଜ ଟିକେ ଆମର୍ ଲାଲ୍ ହେବା। ତାପରେ ମୁଇଁ ମିର୍ଚା ପାସି ଦେଇଥିଲି, ଶୁଖା ମିର୍ଚା, ତ ଏଥିରେ ଦେଇଦେଲି ମୁଇଁ ପଛେ। ତାପରେ ଏଟା ସେ ଆଲୁ ଆଉ ବାଇଗନ୍ ଯେନ୍ କାଟିଥିଲି, ସେଟା ଦେଇଦେଲି। ବଡ଼ି ବି ଦେଇପାରବେ ଆପଣମାନେ, ମୁଇଁ ନି ଦେଇ। ତାପରେ ଏଠି ଶାଗ୍‌କେ ଯେନ୍ କୁଟ କୁଟି କରି କାଟିଥିଲି, ସେଟା ଦେଇଦେମା ଶାଗ୍‌କେ। ପାଲକ୍ ଶାଗ୍‌ରେ ଟିକେ ପାଏନ୍ ବାହାରସି। ଆଉ ମିଶେଇଦେମା ତାହାକେ। ଆଉ ସେ ଟମାଟୋ ଯେନ୍ ଗୁଟେ କାଟିଥିଲି, ସେଟା ବି ଦେଇଦେମି। ଆଉ ନୁନ୍ ଟିକେ ଦେମା। ଆଉ ମିଶେଇଦେମା। ଆଉ ଢାପିଦେମା, ସିଝବା ଏଇଟା। ଦେଖୁନ୍, କେତେ ପାଏନ୍ ବାହାରି ଯାଇଛେ। ଆଉ ଟିକେ ସିଝବା ଏଇଟା, ଯେନ୍ ଆଲୁ ଆଉ ବାଇଗନ୍ ଯେନ୍ ଛୋଟ୍ ଛୋଟ୍ କରି କାଟିଥିଲି, ସେଟା ଟିକେ ସିଝବା। ହେ ପାଏନ୍‌ରେ ଏକା ସିଝିଯିବା। ଏଇଟା ସିଝି ଆସଲାନ, ମୁଇଁ ଏଥିଲାଗି ଆଉ ଟିକେ ଘାଣ୍ଟି ଦଉଛେଁ। ଦେଖୁନ୍, ଏଟା ମୁଇଁ ପିଠା ପାତିଆରେ ବିଲେଇ ଦେଖିଲି, ସିଝିଗଲାନ। ଖାଲି ହେ ପାଏନ୍ ଟିକେ ଯେନ୍ ଅଛେ, ସେଟା ଟିକେ ଅଣ୍ଟିଯିବା। ହେଇଗଲା ଆମର୍ ପାଲକ୍ ଶାଗ୍। ଏଟାକେ ମୁଇଁ କାଢ଼ିଦେମି। ଏବେ ଏଥିରେ ଭଜା ଭାଜମା। ଏଟା ମୁଇଁ ସେ ଚିଟକା ଚିଟକି ଦଉଛେଁ, ହେଣ୍ଡୁଆ ପାତଲଘଣ୍ଟା ଚିଟକା, ଧନିଆ ପତର୍, କଞ୍ଚା ମିର୍ଚା ଦେଇକିରି। ଏଟା ମୁଇଁ ତାୱା ବସେଇଦେଲି, ତେଲ୍ ବି ଦେଇ ଦେଇଛେଁ, ଗରମ ବି ହେଇଗଲାନ ବି ତେଲ୍। ଏଥିରେ ଏବେ ଭଜା ଭାଜମା, ଆଲୁ ଆଉ ବାଇଗଣର ଭଜା ଭାଜମା। ଭଜା ଚିଟକା ନା ପଖାଲ୍ ସାଙ୍ଗେ ଭଲ୍ ଲାଗ୍ସି। ଆଉ କିଛି ତରକାରୀ ପତର୍ ହେନ୍ତା ତ ଭଲ୍ ନି ଲାଗେ। ଭଜା ହେଇଥିବା, ଚିଟକା ହେଇଥିବା, ପଖାଲ୍ ସାଙ୍ଗେ ଇଟା ଏକା ଭଲ୍ ଲାଗ୍ସି। ଆଉ ଢାପି ଦେମା। ଦେଖୁନ୍, ଇଟା ଗୁଟେ ସାଇଡ୍ ହେଇଗଲାନ, ମୁଇଁ ଇଟା ଉଲ୍ଟେଇ ଦଉଛେଁ। ଦେଖୁନ୍, ଲାଲ୍ ଲାଲ୍ ହେଇଗଲାନ, ଏନ୍ତା ଲାଲ୍ ଲାଲ୍ ହେଲେ ବଢ଼ିଆ ଲାଗ୍ସି। ପୁରା ସିମ୍ପଲ୍ ଭଜା, କିଛୁ ନି ଦେଇ ମୁଇଁ, ଖାଲି ମିର୍ଚା ଗୁଣ୍ଡ ଟିକେ ଦେଇଛେଁ, ହଲ୍ଦି ଆଉ ନୁନ୍, ଆଉ କିଛୁ ନି ଦେଇ। ଏନ୍ତା ଭଜା ବହୁତ ବଢ଼ିଆ ଲାଗ୍ସି। ଆଉ ଶୀତ୍ ମାସର୍ ବାଇଗନ୍ ହେନ୍ତା ବି ବହୁତ ବଢ଼ିଆ ଲାଗ୍ସି, ଭଜା ବଢ଼ିଆ ଲାଗ୍ସି, ଭର୍ତ୍ତା ବି ବହୁତ ବଢ଼ିଆ ଲାଗ୍ସି। ଏଟା ଗୁଟେ ଗୁଟେ ସାଇଡ୍ ଲାଲ୍ ହେଲା ତ ମୁଇଁ ଉଲ୍ଟେଇ ଦଉଛେଁ ଏଟାକେ। ଏଟା ହେଇଗଲା। ଏଟା ପଖାଲରେ ମୁଇଁ ଧନିଆ ପତର୍ ଟିକେ ଦେଇଛେଁ, ଆଉ କଞ୍ଚା ମିର୍ଚା ଗୁଟେ, ଆଉ ନୁନ୍ ଟିକେ ଦେଲି, ଆଉ ଏଟାକେ ମିଶେଇ ଦେମି ଭଲ୍ କରି। ଆଉ ସେ କଞ୍ଚା ମିର୍ଚାକେ ବି ଚିଟକି ଦେମି। ପଖାଲ ଟିକେ ଖଟା ଖଟା ଥିଲା, ତ ହେଥିର୍ ମୁଇଁ ଦହି ନି ଦେଇ କି ଲେମ୍ବୁ ନାଇଁ ବୋଇଲେ ହଜବେଣ୍ଡ, ତ ମୁଇଁ ନି ଦେଇ ହେଥିର୍ ଲାଗି। ଏଟା ଚିଟକାରେ ମୁଇଁ ପିଆଜ ଦୁଇ ଖଣ୍ଡ ଦେଇଛେଁ। ଆଉ ଭଜା ଏଟା ହେଇଗଲା, ତ ମୁଇଁ କାଢ଼ି ଦଉଛେଁ ଏଟା ଭଜାକେ। ଆଉ ଥରେ ଏଥିରେ ଫିର୍ ଭାଜ୍ମି। ଏଟା ଆଉ ଥରେ ମୁଇଁ ଦେଇ ଦଉଛେଁ। ଏଟା ହେଇଗଲା ତ ମୁଇଁ ହଜବେଣ୍ଡକେ ଏବେ ଖାଇବାର୍ ଲାଗି ଦେଇଦେମି। ଦେଖୁନ୍, ଏଟା ପଖାଲ, ସେଟା ସାଇଡ୍ରେ ମାଂସ ଅଛେ, ଆଉ ଚିଟକା, ଆଲୁ ବାଇଗଣ ଭଜା, ଏଟା ଖାଉଛନ୍, ଆଉ ପାଲକ୍ ଶାଗ୍। ଖାଉଛନ୍। ଏଟା ଭଲ୍ ଲାଗୁଛେ କେଁ ବୋଲି ପଚରଉଥିଲା କେ ବି ସେ ନି ଶୁନୁଥାଇ। କେନ୍ତା ଲାଗୁଛେ ବୋଲିକିରି କହେଲା କେ ବି ଚୁପଡ଼ି ଦେଇଥିଲେ, ଏଟା ହାତେ ଏନ୍ତା କରୁଥିଲେ। ଏଟା ଫେର୍ ମୁଇଁ ଆଉ ପରୀ ବି ପଖାଲ ଖାଇମି ବଏଲା, ତ କମ୍ ଥିଲା, ତ ମୁଇଁ ସେ ଗରମ ଭାତ ଟିକେ ତାହି ମିଶେଇ ଦେଇକିରି ତାହାକେ ଦେଲି। ଆର୍ ମୁଇଁ ହେଟା ଶୁଖା ଭାତ ଆନିଥିଲି, ଗରମ ଭାତ। ହେଟା ମୁଇଁ କାଣା ଗୁଟେ ପଚରଉଥିଲି, ପରୀ ଶାଗ୍ ନି ଖାଏଁ ବୋଲସି। ହେଟା ମତେ ଦେଇ ଦଉଛେ। ମୁଇଁ ତ ଦେଲାକେ ମତେ ସୋର୍ କଲି, ମୁଇଁ ଶାଗ୍ ମୋର୍ ଆନବାର୍ ଲାଗି ପାସରି ଯାଇଥିଲି। ତ ହେଟା ମୁଇଁ ଉଠିକିରି ଶାଗ୍ ଆନି ଗଲି। ତଲେ ବସିକିରି ନା ସୁସ୍ଥରେ ଖାଇଲେ ଭଲ୍ ଲାଗ୍ସି ମତେ, ତଲେ ବସିକିରି ଖାଏସୁଁ। ଆର୍ ହଜବେଣ୍ଡ ବି ଡାଇନିଂ ଟେବୁଲ୍ରେ ନି ବସନ୍, ହେ ଜାଗାରେ ଏକା ବସିକିରି ଖାଏବେ ସେ। ଶାଗ୍ ନି ଖାଏଁ ବୋଲୁଥିଲା, ପାଲକ୍ ଶାଗ୍ ଦିହର୍ ଲାଗି ଭିଟାମିନ୍ ବଏଲେ ବି ସେ ନି ଖାଏଁ ବୋଲସି। ଯେତେ ଡରାଲେ ବି ନି ଖାଏ ଶାଗ୍, ଟିକେ ନ ଖାଏଲା, ଆଉ ତତେ ଯଦି ଭଲ୍ ଲାଗୁଛେ ବେଲେ ତୁଇ ଖାଇ ପକା ବୋଲସି ସେ, ନାଇଁ ହେଲେ ତାର୍ ବାପାକେ ଦେଇଦେସି ଖ ବୋଲିକିରି। ଆଉ ଆଜିର୍ ଭିଡିଓ କେନ୍ତା ଲାଗଲା ପ୍ଲିଜ୍ କହେବେ, କମେଣ୍ଟ କରବେ ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଜିର୍ ବ୍ଲଗ୍କେ ମୁଇଁ ଇନ ଏଣ୍ଡ କରୁଛେଁ ନ, କାଲି ଫେର୍ ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। ହେତ୍କି ବେଲେ ତକ୍ ବାଏ ବାଏ।